ନମସ୍କାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆମେ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ରଶ୍ମି ଡେଲି ବ୍ଲଗ୍ସକେ। ତ ଏଟା ଆମେ 10 ମାଇଲ୍‌କେ କାଲି ପୂଜା ଦେଖି ଯିବାର୍ ଲାଗି ଏଟା 7 ବଜେ ଆଡ଼କେ ରେଡ଼ି ହେଇଛୁଁ। ଆଉ ଇହାଦେ ଏଟା ଦେଖୁନ୍, ପହଞ୍ଚି ଗଲୁ ଯାତ୍ରା ନିକେ। ତ କେତେ ସୁନ୍ଦର ପୁରା ଡେକୋରେଟ୍ କରାହେଇଛେ ଦେଖୁନ୍। ଆର ଥର ଏତ୍କି ସୁନ୍ଦର କରି ଡେକୋରେଟ୍ ନାଇଁ କରିଥେ, ଇଥର ଟିକେ ଅତ୍କା ଡେକୋରେଟ୍ କରିଛନ୍, ଭଲ୍ ଦିଶୁଛେ ବି। ତ ଫାଇନାଲି ଇଟା ଦେଖୁନ୍, କାଲି ମା'ଙ୍କର ଦର୍ଶନ ଟିକେ କରିଦଉନ୍ ଆପଣମାନେ ବି। କେତେ ସୁନ୍ଦର ପୁରା ସଜା ହେଇଥିଲା ପେଣ୍ଡାଲକେ। ତ ଭଲ୍ ଲାଗଲା। ପୂଜା ବି ଟିକେ କଲୁ, ବହୁତ ଭିଡ଼ ଏକା ଥିଲେ, ବହୁତ ଭିଡ଼ ଥିଲେ ପୁରା। ତରଫରୁ ମା ଭଗବତୀ ମହାକାଳୀଙ୍କର ଅନ୍ନପ୍ରସାଦ ମିଳୁଛି। ଦୟାପୂର୍ବକ ସମସ୍ତେ ଅନ୍ନପ୍ରସାଦ ସେବନ କରିନେବେ। ଅନ୍ନପ୍ରସାଦ ସମସ୍ତଙ୍କ ପାଇଁ କରାହେଇଛି। ସମସ୍ତେ ଦୟାପୂର୍ବକ ମା ଭଗବତୀଙ୍କର ଅନ୍ନପ୍ରସାଦ ପାଇନେବେ। ଜୟ ମା କାଳୀ। ତ ହେନୁ ବାବୁକେ ବସବୁ କେଁ କହିଲୁ ଯେ ସେ ନାଇଁ ବଏଲା, ତାର୍ ଦିହେ ଟିକେ ଭଲ୍ ନାଇଁ ଥାଇ। ତ ଥଣ୍ଡା ହେଇଯାଇଛେ ତାହାକେ ବେଲେ ଟିକେ କେନ୍ସିନ ବସବାର୍‌କେ ସେ ମନ୍ ନାଇଁ କରିଥେଇ। ନାଇଁ ହେଲେ ଗାଡ଼ି ନ ଜମ୍ପିଂ ଜମ୍ପାଙ୍ଗ ଡେବାର୍‌କେ ବହୁତ ପସନ୍ଦ କରସି। ତ ଏଟା ଚୁଡ଼ି ମାନେ ଭଲ୍ ଲାଗଲା ବେଲେ ଚୁଡ଼ି ବାଛଲୁ, ଏଟା ଘିନଲୁ। ତ ଭଲ୍ ସୁନ୍ଦର ସୁନ୍ଦର ଚୁଡ଼ି ମାନେ ଥିଲା, ବଢ଼ିଆ ଡିଜାଇନର। ତାରପରେ ସେନୁ ଚୁଡ଼ି ମାନେ ଘିନଲୁ, ଆଉ ଏଟା ଆଗକେ ଯାଉଛୁଁ। ଆଉ ଅଙ୍କିତ ଏଟା ମନ ପାଇ ହେମି କହେଲା, ଏଟା ମନ ପାଇ ହେଇଛେ। ତ ଜମ୍ପିଂ ଜମ୍ପାଙ୍ଗ ଡେଗବୁ କେଁ କହିଲି ଯେ ନାଇଁ ବଏଲା। ନାଇଁ ହେଲେ ସେ ଭଲ୍ ଲାଗୁଥିଲେ, ତାର୍ ଦିହେ ଯଦି ଭଲ୍ ଥିଲେ ସେ ଡେଗିଥିସି ନ ଜମ୍ପିଂ ଜମ୍ପାଙ୍ଗ ନ। ତ ଇନ ତାରପରେ ବସବୁ କେଁ ବଏଲୁ ଯେ ବି ସେ ନାଇଁ ବଏଲା। ସେ ୱାଟର୍ ପାର୍କ ନ ସେ ଉପରୁ ଯେନ୍ ପାଏନ୍ ପଡୁଥିସି ହେନ୍ତା ନ ମୁଇଁ ଖେଲମି, ଇନ ନାଇଁ ଖେଲେ, ଇନ ନାଇଁ ବସେଁ କହେଲା। ମାନେ ସେ ୱାଟର୍ ପାର୍କ ନ ଖେଲମି ବୋଲେ ସେଟା। ଉପରୁ ଯେନ୍ ପାଏନ୍ ପଡୁଥିସି ସେନ୍ତା ନ ମୁଇଁ ଖେଲମି ବୋଲି। ତ ଇନ ନାଇଁ ବସେଁ ବଏଲା ବେଲେ ତାରପରେ ଆମେ ଗଲୁ ଆଗକେ। ଏଟା ଦେଖୁନ୍, ହରେକ୍ ମାଲ୍, ମାନେ ଏଥିର୍ ଭିତରେ ଯେନ୍ଟା ବି ଘିନବ 20 ଟଙ୍କା ଲେଖା। ତ ବହୁତ ପୁରା ଷ୍ଟ୍ରଙ୍ଗଟା ମାନେ ବି ଥିଲା ବେଲେ ଆମେ ଏଟା ଘିନଲୁ। ତ ସେନ୍ତା ଗିନା ମାନେ ଘିନଲୁ ଆଉ ଚମଚ, ବହୁତ୍ ଜିନିଷ୍ ଘିନଲୁ, ଯେନ୍ ଯେନ୍ଟା ଭଲ୍ ଲାଗଲା। ତ ଏଟା ଦେଖୁନ୍, ମା ଘରେ ବାଛୁଛନ୍ ଗିନା ମାନେ ଘିନବାର୍ ଲାଗି। ସେଟା ଘିନି ସାରଲୁ, ତାରପରେ ଏଟା ବାବୁ ଇନ ଖେଲଣା ଘିନମି କହେଲା ବେଲେ ଏଟା ଦେଖୁଥିନୁ, କେନ୍ଟା ଘିନବୁ ଦେଖ ବୋଲୁଥିଲେ ତାର୍ ବାବା। ତାରପରେ ଆମେ ସେନୁ ଘିନି ଘୁନା ସାରଲୁ ଆଉ ଏଟା ଚାଟ୍ ଖାଇବାର୍ ଲାଗି ପଲେଇ ଆସ୍ଲୁ। ଚାଟ୍ ଟିକେ ଟିକେ ଖାଇଲୁ, ଟେଷ୍ଟ ଲାଗୁଥିଲା, ଭଲ୍ ଲାଗୁଥିଲା ଚାଟ୍। ତ ଏଟା ଚାଟ୍ ଟିକେ ଟିକେ ଖାଇଲୁ ଆଉ ତାରପରେ ଆମେ ଆଗକେ ଯିମୁ। ବହୁତଟେ ମୀନା ବଜାର ମାନେ ବସିଥିଲା, ବହୁତଟେ ଷ୍ଟଲ୍ ମାନେ ଲାଗିଥିଲା, ବହୁତ ଭିଡ଼ ଥିଲା ଫ୍ରେଣ୍ଡସ୍, ଆଉ ଭଲ୍ ଲାଗଲା ଯାତ୍ରାଟା। ତ ଇନୁ ତାପରେ ବାବୁ ଗୁପଚୁପ୍ ଖାଇମି ବୋଲା ବେଲେ ଇନୁ ତାପରେ ଗୁପଚୁପ୍ ବି ବାବୁକେ ଖୁଏଇ ନେସି ମୁଇଁ। ଆଉ ବହୁତ ଗୁପଚୁପ୍ ଖାଏସି। ତ ଏଇଟା ଦେଖ, ଡାନ୍ସ ପ୍ରୋଗ୍ରାମ୍ ଷ୍ଟାର୍ଟ ହେଇଯାଇଥିଲା ନ। ତ ତାରପରେ ଏଇଟା ଆମେ ରିଟର୍ନ ଘରକେ ଯାଉଛୁଁ। ଦେଖି ଦୁଖା ସାରଲୁ, 8:30, 9, 9, 9:30 ହେଇଯାଇଥିଲା ନ। ତ ଚାଲୁନ୍ ଫ୍ରେଣ୍ଡସ୍, ଯାତ୍ରା ନ କାଣା କାଣା ଘିନଲୁ ଯେ ମୁଇଁ ଆପଣମାନଙ୍କୁ ଆଜ୍ ଦେଖାମି। ତ ଚୁଡ଼ି ଦେଖ, କେତେ ବଢ଼ିଆ ଲାଗଲା ମତେ ଚୁଡ଼ି ଡିଜାଇନଟା। ତ ଏଇଟା ମା ଘରେ ଘିନି ଦେଇଛନ୍। ଆଉ ଏଇଟା ମା ଘରେ ନିଜେ ଚଏସ୍ କଲେ ଚୁଡ଼ି ଆଉ ଘିନି ଦେଇଛନ୍। ଏଇଟା ଦେଖୁନ୍, ମତେ ବି ଭଲ୍ ଲାଗଲା ଡିଜାଇନ। ଆଉ ଏଇଟା ଚକୁ ଗୁଟେ ଘିନଲୁ। ଏଇଟା ଦେଖ, ସେ ବ୍ରସ୍ ହେ, ଚକେଲ୍ ବନାଲେ ଯେନ୍ ତାବା ନ ବୁଥି କରି ଯେନ୍ ଦେସନ୍। ତ ଏନ୍ତା ବ୍ରସ୍ ଠିକ୍ ସୁବିଧା ହେସି ବେଲେ ଏଟା ବ୍ରସ୍ଟେ ଘିନଲୁ। ତାପରେ ଏଇଟା ଲାଇଟର୍ଟେ ଘିନଲୁ, ଛୋଟ୍ ଛୋଟ୍ ଚମଚ ଚାରିଟା ଘିନଲୁ। ଆଉ ଏଇଟା ମଙ୍ଗଳସୂତ୍ର ଯୁଡ଼େ ଘିନି ଦେଇଛନ୍, କାନରଟା ସାରେ ଘିନି ଦେଇଛନ୍। କାନର ଡିଜାଇନ ଭଲ୍ ଲାଗଲା ବେଲେ ଏଇଟା ଘିନି ଦେଇଛନ୍ ସାରେ, ଦେଖୁନ୍। ଆଉ ମଙ୍ଗଳସୂତ୍ର ଡିଜାଇନ ବି କେତେ ସୁନ୍ଦର ଲାଗୁଛେ। ତ ଘରେ ୟୁଜ୍ କରି ହେବା। ଆଉ ମୋର୍ ମଙ୍ଗଳସୂତ୍ର ତ ସବୁ ବାବୁ ଛିଡ଼େଇ ଦେସି, ଘିଚି ନେସି ବେଲେ ସବୁ ଛିଡ଼ି ଯାଏସି। ହେଥିର୍ ଲାଗି ମୁଇଁ ମା ଘରେ ଘିନି ଦେଇଥିସନ୍ 4-5 ସାଲ୍ ପୁରା, ତ ରଖିଥିସି ସେଟା ମୁଇଁ। ତ ଏଇଟା ଦେଖୁନ୍, ଦୁଇ ସାର୍ ଘିନି ଦେଇଛନ୍, କାନରଟା ସାରେ ଘିନି ଦେଇଛନ୍। ଆଉ ଏଇ ଗିନାଟା ପୁରା ଷ୍ଟ୍ରଙ୍ଗ ଅଛେ, ଦେଖୁନ୍, 20 ଟଙ୍କା ଲେଖା, ଗୁଟେ ଗିନା 20 ଟଙ୍କା, ଯାଣା ଘିନବ 20 ଟଙ୍କା ଲେଖା ଥି ମିଲୁଥିଲା। ତ ଭଲ୍ ଲାଗଲା ବେଲେ ଏନ୍ତାଟା ଏଇଟା ଚାରିଟା ଘିନିଥିଲୁ, ଦୁଇଟା ଘରେ ଅଛେ। ଏଟା ଦୁଇଟା ଆନିଛେଁ ଦେଖାବାର୍ ଲାଗି, ଦୁଇ ଦୁଆ ନେଇଛେଁ ଗିନା ମାନକୁ। ଆଉ ଷ୍ଟାଣ୍ଡ ଗୁଟେ ଘିନିଛେଁ। ଦେଖୁନ୍, ସେ ଟମାଟର, ଶୁଖୁଆ କାଁ କାଣା ପୁଡ଼ି ହେସି, ବାଇଗଣ, ଟମାଟର, ତ ଷ୍ଟାଣ୍ଡଟେ ଘିନଲୁ। ତାରପରେ ଏଇଟା ଦେଖ, ଅଙ୍କିତର ସବୁ ସାମାନ ଦେଖୁନ୍। ଆଉ ଏଇଟା ତ 5 ମିନିଟ୍ ବି ନାଇଁ ଗଲା, ଆନିକରି ସାଙ୍ଗେ ସାଙ୍ଗେ ଖେଲିକରି ଏଇଟା ସବୁ ଦେଖୁନ୍ କେନ୍ତା କରି ନେଇଛେ ଯେ। ସବୁ କଲର୍ ମାନକୁ ଇଆଡ଼୍ ସିଆଡ଼୍ କରି, ଇନୁ ପେନସିଲ୍ ମାନେ ଥିଲା, ପେନସିଲ୍ ମାନକୁ ବି କେନ୍ କେନ ପକେଇ ଦେଲାନ ଏଇଟା। ତାପରେ ପେନସିଲ୍ ପକେଟଟା ଘିନିଛେ ଦେଖୁନ୍। ତାରପରେ ଝିକି ଝିକି ବାଲା ପେନ୍‌ଟେ ଘିନିଛେ। ମେଟକୁଡ଼ା ଗାଡ଼ି, ଇ ଗାଡ଼ିର ପ୍ରାଇସ୍ ଏଇଟା 250 ପଡ଼ିଗଲା ପୁରା। ଯାତ୍ରା ନ ତ ସବୁ ଲୁଟସନ୍, ବହୁତ ଦାମ କରସନ୍। 250 ବେଲା ଇ ଗାଡ଼ି ହିଁ ନେମି କହେଲା ବେଲେ ଏଟା ବାପା ଘରେ ଘିନିଦେଲେ। ପାନି ବୋତଲଟେ ଘିନି ଦେଇଛନ୍, ଏଇଟା କମ୍ପାସଟେ ଘିନି ଦେଇଛନ୍। ଆଉ ବି କେତେ ସାମାନ ଘିନିଛେ, ବାକି କେନ୍ କେନ ପକେଇ ନେଲା ସାଙ୍ଗେ ସାଙ୍ଗେ ଯେ କି ଘିନିଛେ, ଇଆଡ଼େ ସିଆଡ଼େ ବିଛି ହେଇଥିବା। ତ ଏଇଟା ସବୁ ଦେଖୁନ୍। ଦେଖ ଇତାର ବୁଦ୍ଧି। ସବୁ ଏନ ଡବା ମାନେ ଆନିକରି କେନ୍ତା ସଜେଇଛେ ଆଉ କେନ୍ତା ବସିଛେ, ହେଁ? କାଁ ଯେ ଏନ୍ତା କରିଛୁ? ନା ତୋର କାମ ନାଇଁ, ସେଟା ମତେ କାମ ଦେଇଛୁ, ବୁଝିଲୁ? ହେନ ଡବା ଆନିକରି ଏନ୍ତା କାଁ ରଖିଛୁ? ତୋର ଭିଡିଓ କରୁଛେଁ, ସବକୁ ଦେଖାମି। କାଣା ଏଇଟା, କାଁ ଯେ ଏନ୍ତା କରୁଛୁ ବୋ? ଫେର୍ ଏନ୍ତା ରଖ, ଯେନ୍ତା ବାହାର କରିଛୁ ଡବା ମାନେ ଏନ୍ତା ଫେର୍ ରଖ। ରଖିଦେ। ତ ଆଜିର ଭିଡିଓଟା କେନ୍ତା ଲାଗଲା ମତେ କମେଣ୍ଟ କରି କରି ସିଓର ଜଣାବେ ଫ୍ରେଣ୍ଡସ୍। ଆଉ ଯଦି ନୂଆ ଅଛନ୍ ବେଲେ please like, share and subscribe କରିଦେବେ ଆଉ ଫ୍ୟାମିଲି ଫ୍ରେଣ୍ଡସ୍ ମାନକର୍ ସାଙ୍ଗେ ସେୟାର କରିଦେବେ। ଆଉ କମେଣ୍ଟ କରବାଟା ନାଇଁ ଭୁଲବେ, କମେଣ୍ଟ କରି କରି ମତେ ଜଣାବେ ଯେ ଭିଡିଓଟା କେନ୍ତା ଲାଗଲା। ତ ଠିକ୍ ଅଛେ ଫ୍ରେଣ୍ଡସ୍, ଦେଖା ହେମା ନେକ୍ସଟ ଭିଡିଓରେ। ବାଏ।